ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ ଆଉ ଆମେ ବି ବହୁତ ଭଲ୍ ଅଛୁଁ। ତ ଚାଲ ଫିର୍, ଭିଡ଼ିଓ ଆଜି ଷ୍ଟାର୍ଟ ହେଇଗଲାନ, ଭିଡ଼ିଓ ଦେଖମା। ଦେଖ, ଏଜ୍ ଯାକେ 9 ବଜେ ତୁମେ ଆଇଛ। ଏଟା ଦେଖ। ସେଥିର୍ଲାଗି ପ୍ରୁଫ୍ ରଖବାର୍ ଲାଗି ଭିଡ଼ିଓ କରୁଛେଁ ଏଇଟା, ହେଲା। ତୁମେ ଏଜ୍ ଯାକେ 9 ବଜେ ଆଇଛ, ନହେଲେ ମୁଇଁ ସବୁଦିନ ଆଘେ ଆଏସି 9 ବଜେ। ଅଟା ଅଛି। ଅଛେ, ରୁଟି ବନାମା ଆଉ ଚାଟ୍ ବନାମା। ଆମେ ଚାଟ୍ ବନାମୁ ଆଜକା, ଚନା ବୁତରେଇ କରି ଯାଇଥିନି। ଆଉ ଇହାଦେ ଖାଇବାର୍ ଲାଗି କେକ୍ ଆନିଛେଁ। କାଁ ମଗୁଛ? ମିକ୍ସଚର ଦେଖେସ। ହେଲା ନା? ଏଇଟା ତ ଆନିଥିନା ବୋଉ। କ୍ୟା ଖାଇବେ ତ? ଅନଲାଇନରୁ ମିକ୍ସଚର ମଗଉଛନ୍। ଦେଖ, ଆଇଲେ ଆରୁ ଶୁଇ ଦେଇକରି ମିକ୍ସଚର ମଗଉଛନ୍। କିଛି କାମ ନି, କିଛି ନି। ଇଆଡ଼େ ଟିଭି ଚଲୁଛି, ଟିଭି ନି ଚଲାବାର୍ ତାଲେ, ଖାଲି ଟିଭି ଅନ୍ କରିଦେଇଛନ୍। କାଁ ଲାଇଟ୍? କ୍ୟା ଲଗେଇଛ? ଏଁ? କ୍ୟା ଲଗେଇଛ? ନାଇଁ, ଲାଇଟ୍ ଲଗା ହେଇଛେ, ଭିଡ଼ିଓ ବନାବାର୍ ଲାଗି। ନି ବନେଇ। ମୁଇଁ ଯାଏସିଁ ରୁଟି କରମି। ରୁଟି କରିସାରିଲେ କେକ୍ ଖାଇମି। ଇଟା ମୁଇଁ ଇହାଦେକା ଇଟା ଅଟା ଚିଟକିବାର୍ ଲାଗି ବସିଗନି, ରୁଟି ବନାବାର୍ ଲାଗି। କଥା ବି କହେଲେ ଇଆଡ଼େ ସିଆଡ଼େ ହେଇଯାଉଛେ। ତ ଜଲ୍ଦି ଜଲ୍ଦି ସାନି ଦେସିଁ ବଏନି। ଆରୁ ଆଜି ତ ରୁଟି ଆରୁ ଚାଟ୍ ବନାମି ବୋଲିକରି ଭାବି ସାରିଛେଁ, ବନାମି। ତାପରେ ରୁଟିକେ କିନି ଏନ୍ତା ଚିଟକି କରି କିନି ଏନ୍ତା ଢେଣା କରି କରି ରଖିଦେନି, ଟିକେ ରଖିଦେଲେ କିନି ବଢ଼ିଆ ହେସି, ଭଲ୍ ହେସି ଯେ। ଆରୁ ତାପରେ ଇହାଦେକା ଯେନ୍ ଛୁଟିଆ କେକ୍ଟେ ଆନିଥିନି, ସେଟାକେ ଦୁଇ ଜଣ ଭାగ్ କରି କରି ଖାଏମୁ। ହେଲେ ଇମାନେ, ମୁଇଁ ଜାଣା ଏନ୍ତି ବୋଇଲେ ସାଙ୍ଗେ ଥିଲେ କିନି ଇମାନେ ବି ଖାଏସନ୍ ନା ସେଟା। ତ ପହେଲା ତ ଖୁଏଇଦେନି ତାହାକୁ, ତାପରେ ଭଲ୍ ନାଇଁ ଲାଗବାର୍ ଚକୋଲେଟ୍ କେକ୍, ମତେ ଭଲ୍ ନାଇଁ ଲାଗେ ବୋଇଲେ। ପଛେ ଉଠିକରି ବସୁଛନ୍ ଆର୍ ମତେ ଭଲ୍ ଲାଗୁଛେ, ଦିଅ ବୋଇଲେ ଆର୍ କହେଲେ। ଆଉ ଯେନ୍ଟା ଭଲ୍ ନାଇଁ ଲାଗେ ବସନ୍, ଫେର୍ ଖାଇଦେସନ୍, ଫେର୍ ଭଲ୍ ଲାଗଲେ କିନି ଫେର୍ ମାଗିକରି ଖାଏସନ୍। ଏନ୍ତା କରସନ୍, ଖାଇଲେ ଆର୍ ଫେର୍ ଶୁଇଦେଲେ। ଫୋନ୍ରେ କଥା ହଉଥିଲେ ତାକର୍ ସାଙ୍ଗମାନକର୍ ସାଙ୍ଗେ, ସେଥିର୍ ଲାଗି। ଆଜି କେନ୍ତା କରି ଘରେ କଥା ହଉଛନ୍ ଯେ, ନିହେଲେ ତ କିନି ଫୋନ୍ରେ କଥା ହେଲେ କିନି ବାହାରକେ ପଲାସନ୍। ଆସିଲେ କି ଆଜ୍ ଜଲ୍ଦି ଆସିଲେ କିନି, ସେଥିର୍ ଲାଗି କିନି ଫୋନ୍ରେ କଥା ହଉଛନ୍। ନିହେଲେ ତ ଅଲଗା ଦିନେ, କାମ୍ ସରିଯାଇଥିଲେ ବି କମ୍ପାନୀରେ ବସିକରି କଥା ହେସନ୍, ଆରୁ ତାପରେ ଆଏସନ୍। ନିହେଲେ ତ ଛତ୍ ଉପରକେ ଯାଏସନ୍, ଛତ୍ ଉପରେ କଥା ହେସନ୍। ନିହେଲେ ବାହାରେ ହିଁ ଏକା ବସିକରି କଥା ହେସନ୍। ଆଜି କେନ୍ତା କରି ଆସିଛନ୍ ଯେ କିଜାନି। ତାପରେ ଖାଇ ସାରସି ଆଉ ଜିମି ଆରୁ ଫେରି କାମ୍ କବାର୍ କରମି ବୋଲିକରି ଭାବିଛେଁ। କାମ୍ କବାର୍ କାଣା କରମି, ଖାଇବାର୍ ଲାଗି ବସିଛେଁ। ଭିଡ଼ିଓ ତ ଏତେ ବନେଇଛେଁ, ଆଉ ବେଶୀ ଭିଡ଼ିଓ ବନେଇ ପାରନି। ଆର୍ ଲାଇଟ୍ ଜାଲବାର୍ ଲାଗି ମାନେ କହୁଥିଲେ, ଯେତେବେଲେ ମୁଇଁ ଭିଡ଼ିଓ ବନଉଛେଁ ବୋଲିକରି କହେନି କିନି, ଲାଇଟ୍ କେନ୍ ନାଇଁ ଜାଲବାର୍ ବୋଲିକରି କହେଲେ। ଲାଇଟ୍ କାଏଁ ଥିଲା ଲଗା ହେଇଛେ ବୋଇଲେ ଆର୍ କହେଲେ। ତ ଲାଇଟ୍ ତ ଏକା ଭିଡ଼ିଓ ବନାବାର୍ ଲାଗି ଏକା ଲଗା ହେଇଛେ। ତ ନି ଭିଡ଼ିଓ ବନା ବୋଲୁଥିନି, ଫେରି ହେତ୍କେ କାଁ କରମି, ମାନେ ତ ମନେ ମନେ କଥା ହେବାର୍ ଫୋନ୍ରେ, ହେତେ ବେଲୁ କଥା ହଉଛନ୍ ଯେ କଥା ହଉଛନ୍ ନ। ତ ଟାଇମ୍ ପାସ୍ ଭିଡ଼ିଓ ବନେଇକରି କ୍ୟାମେରା ଅନ୍ କରିଦେନି, ରଖିଦେନି, କାଁ କରମି ଆରୁ। ଏଟା କାଟି ଲାଗୁଥିଲେ ତରକାରୀ କରବାର୍ ଲାଗି, ଛି, ତରକାରୀ ମତେ ରୁଟି କଲେ ଯେବେ ତରକାରୀ କରସୁଁ, ହେଥିର୍ ଲାଗି ତରକାରୀ ସୋର୍ ହେଇଯାଉଛେ। ଚାଟ୍ ବନାବାର୍ ଲାଗି ହେଟା କାଣା କାଟୁଥିଲେ ଗା? ପିଆଜ୍ ଆଉ କାକାଟା ଯେ ହେନ୍ତା କାଟୁଥିଲେ, ପିଆଜ୍ ଟମାଟର୍ କାଟୁଥିଲେ। ମୁଇଁ ଇଆଡ଼େ ରୁଟି ବନଉଥିନି। ଆର୍ ରୁଟିରେ କିନି ସୁଖା ଯେନ୍ ବନାସନ୍ କିନି, ସେନ୍ତା କିନି ବନାବାର୍ ଲାଗି ମନ୍ ଲାଗ୍ସି, ଫୁଲୁଥିସି ଯେ ବହୁତ୍ ଭଲ୍ ଲାଗ୍ସି। ବାକି ଆମ୍କେ ପସନ୍ଦ ନାଇଁସେ, ମତେ ବି ସେଟା ଭଲ୍ ନାଇଁ ଲାଗେ, ସେଥିର୍ ଲାଗି ସେନ୍ତା ନାଇଁ ବନେ। ତେଲ୍ ଟିକେ ଦେଇକରି ପରଠା ଲେଖା ବନାସି। ପରଠାରେ ତ ବେଶୀ ଟିକେ ତେଲ୍ ଲାଗ୍ସି, ବାକି କମ୍ ଟିକେ ତେଲ୍ ଦେଇକରି ଏନ୍ତା ସେକିକରି ବନାସୁଁ। ମୁଇଁ ଇଟା କିନି ମାନେ କଥା ହଉଥିଲେ କେନ୍ତା ଯେ ଦେଖାମି ବୋଲିକରି ନଉଛେଁ କ୍ୟାମେରା। ତ କେନ୍ତା କଥା ହଉଛନ୍ ଆର୍ କେନ୍ତା କାଟୁଛନ୍ ଦେଖୁନ୍। ଏନ୍ତା ଏକା କରସନ୍ ଇମାନେ। ତ ମୁଇଁ କହୁଥିନି ତାହାକୁ ଇହାଦେ କାଜି ପୁଷ୍ପା ରାଜ୍ ଲେଖେ ଏନ୍ତା ମୁହଁ ଆଡ଼େ ଯିବା କେପା ହେଇଯିବ ବୋଲୁଥିନି। ଦେଖିଲେ ଭିଡ଼ିଓ ଏଡ଼ିଟ୍ କଲା ବେଲେ ଦେଖିଲେ ହସା ଲାଗୁଛି। କହେନି ବେଲେ ଏଟା ଦେଖିଲେ ଟିକେ। ଭଲ୍ ଲାଗୁଛେ କି ନି? ତାରପରେ ଖାଇ ସାରଲା ପରେ ମୁହଁ ମୁହାଁ ଧୁଇକରି ଆସ୍ନି। ଆଉ ମୁଇଁ ଏଇଟା ମୁହଁ ମୁହାଁ ତ ଧୁଇବେଲା ହାତ୍ ଗୋଡ଼ ଧୁଇ ଦେଇଛେଁ, ମୁହଁ ଧୁଇମି କାଣା କି ତେଲ୍ ହେଇଯିବା ଫେର୍, ତେଲ୍ ମାଖି ସାରଲେ ମୁଇଁ ମୁହଁ ଧୁଇମି ବୋଇନି। ଆର୍ ରାତିର୍ ବେଲେ ଏଇଟା ତେଲ୍ ଲଗଉଥୁନି। ରାତିର୍ ବେଲେ ତ ବାଲ୍ ନି ଖୁଲନ୍ ବୋଲିକରି କହେସନ୍, ବାକି କାଁ କରବ, ତେଲ୍ ମାଖବାର୍ ଥିଲେ ତ। ବହୁତ୍ ବାଲ୍ ଉଲି ହଉଛେ, ଏତେ ରିସେ ଯେନ୍ ବାଲ୍ ଉଲି ହଉଛେ କି ନି କିଏ ଜାନି। ଆର୍ 6 ମାସ୍ କି 5 ମାସ୍ କେ କିନି ନାଡୁ ହେଇଯିମି ନ, ହେନ୍ତା ଲାଗୁଛେ, ଏତେ ରିସେ ବାଲ୍ ଝଡୁଛେ। ତ ଏଇଟା ସବୁ ଫୁଡ୍ ଲଭର୍ ଯେନ୍ ନିକେନା, ହେଥି ଲାଗିଥିଲା ସବୁ ବାଲ୍, ବଟିକି ରଖିଦଉଛେଁ। ଟିଭି ଦେଖୁଥିନୁ, ଟିଭି ଦେଖି ଦେଖି କରି ମୁଇଁ ତେଲ୍ ଟିକେ ଲଗେଇ ଦେସି ବୋଇନି, ତେଲ୍ ଲଗଉଥିନି। ତେଲ୍ ଏଥିର୍ ଲାଗି ଲଗଉଛେଁ, ରାତିର୍ ବେଲା କିନି ସେ ଯେନ୍ ତେଲ୍ଟେ ନି ଅଛେ କେଁ, ସେ ବାଲ୍ ହେବାର୍ଟା, ବାଲ୍ ନି ଝଡ଼ବାର୍ଟା। ବାଲ୍ ତ କେଭେ ତ ନାଇଁ ବଢ଼େ ଏକା, ହେନ୍ତା ହେନ ତ ବାଲ୍ ଝଡ଼ବାର୍ ଯେନ୍ଟା କମ୍ସି। ତ ସେ ତେଲ୍ ଲଗେଇ କରି ମୁଇଁ ଏଟା, ସକାଲେ ମୁଡ଼୍ ଛଣାମି, ସେଥିର୍ ଲାଗି ରାତିରେ ତେଲ୍ ଏକା ଲଗେଇ ଦଉଛେଁ। ସକାଲେ ତ ଟାଇମ୍ ଏକା ନି ମିଲେ କି ତେଲ୍ ବେଶୀ ନାଇଁ, ଘଣ୍ଟେ କି 2 ଘଣ୍ଟା କି 3 ଘଣ୍ଟା ହେନ୍ତା କହିଦେଲେ ମତେ ସୁନ୍ ନାଇଁ ଲାଗ୍ବାର୍। ସେଥିର୍ ଲାଗି ଆଉ ସକାଲେ କେତେବେଲେ ଲଗାମି? ସକାଲେ ଉଠଲେ ତ ରନ୍ଧା ବଢ଼ାରେ କିନି ବିଜି, ସେଥିର୍ ଲାଗି ଇହାଦେ ରାତିର୍ ବେଲେ ମାଖି ଦେସି ଆରୁ ମୁଇଁ ସକାଲେ ମୁଡ଼୍ ଛଣେଇ ଦେସି। ନି ମାଖବାର୍ ଏଟା ବେଶୀ ଦିନ୍ ନି ହେବାର୍। ଇତାର୍ ସାଙ୍ଗେ ତିନ୍ ଚାର୍ ଥର୍ ହେବା ନି ମାଖବାର୍। କେତେ ଦିନେ ଘିଆ ମୁଇଁ ମାଖୁଛେଁ, ଯେନ୍ ଦିନେ କିନି ଟାଇମ୍ ଟିକେ ମିଲବା ବେଲେ, ହେନ୍ତା ଯେନ୍ ଦିନେ ଛଣା ଦିନେ କି 2 ଦିନ୍ ଛଣା 3 ଦିନ୍ ଛଣା, ହପ୍ତେ କି ଦୁଇ ତିନ୍ ଥର୍ ଯେନ୍ ଲଗାସନ୍, ହେନ୍ତା ଯଦି ମୁଇଁ ତେଲ୍ ଲଗାତି ହେଲେ କିନି ଟିକେ ଜଣା ପଡ଼ତା ବାଲ୍ ଝଡ଼ବାର୍ କମୁଛେ କି ବଢ଼ୁଛେ କି କେନ୍ତା ଯେ। ଯଦି ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍ ଟେ କରିଦେବେ ଆଉ କମେଣ୍ଟ ବି କରିଦେବେ ଆଉ ସମସ୍ତଙ୍କ ସାଙ୍ଗେ ସେୟାର କରିଦେବେ। କେହି ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ। ଶୁନ, ଭିଡ଼ିଓ କେ ଦେଖ, ଭିଡ଼ିଓ କେ ଦେଖ। କାଲ୍ କାଣା ଆନିଦେବ? ଆଜ୍ ଶନିବାର, କାଲ୍ ରବିବାର, କାଣା ଆନିଦେବ? ରଡ଼ି ଗୁରୁ କହ। ମଟନ୍ ଗୋ। ଆର୍ ଠକଲେ? ପକ୍କା, ଠିକ୍ ଅଛି ଏନ୍ତା ହେଲେ। କାଲ୍ ସୋମବାର ନାଇଁ ସେ, କାଲ୍ ରବିବାର ଏ, କାଲ୍ ଆନିଦେବ ମଟନ୍। ସୋମବାର ବୋଲି ଠକନି। ଦେଖ, ଚାର୍ଜ ସରିଗଲା। ଏଲେ ହେତେବେଲେ ମୋବାଇଲ୍ ଲାଗିଛନ୍ ନ, କେପା ହେଇକରି କଥା ହେଲେ।